Hello student, welcome to my class. ଆଜି ହେଲା ଆମର 11 ନମ୍ବର ଦିନ ପିଲେ। ଇତାର ଆଗରୁ ଆମେ 10ଟା କ୍ଲାସ୍ କରି ସାରିଛୁ ନା। ଇଟା ଆମର 11 ନମ୍ବର କ୍ଲାସ୍ ଆଉ 11 ନମ୍ବର ଦିନ। ଦେଖ ପିଲେ, ଆଜି ଆମେ ପଢ଼ମୁ this, eat, that ର ବ୍ୟବହାର। କାଣା ପଢ଼ମୁ ପିଲେ? This, eat, that ର ବ୍ୟବହାର। ଇଟାକେ କେନ୍ତିକିନା ପଢ଼ସନ୍ ମୁଇଁ କହିଲି, THIS this, IT it, THAT that ର ବ୍ୟବହାର ପଢ଼ମୁ। ଇ ସବୁ ଜିନିଷ୍ କେନ୍ତା କେନ୍ତା କିନା ୟୁଜ୍ ହେସି, ସେଟା ଆମେ ଜାନମୁ। ଦେଖ ପିଲେ, ଦିସ୍ କେନ୍ ଲଗେ ୟୁଜ୍ ହେସି ଆଉ that କେନ୍ ଲଗେ ୟୁଜ୍ ହେସି, ମୁଇଁ ସେଟା ତମକେ କହେବାକେ ଯାଉଛେଁ। ଠିକ୍ ଅଛେ? ଧ୍ୟାନ ଦେଇକିନା ତମର୍ ମାଇଣ୍ଡକେ ଆକ୍ଟିଭ୍ କରିକିନା ଶୁନ। ଠିକ୍ ଅଛେ, ଚାଲ ଷ୍ଟାର୍ଟ କରୁଁ। ଦେଖ, ପହେଲା ଆମେ ଜାନମୁ ଦିସ୍‌ରଟା। ଦିସ୍ କାହାକେ କହେମୁ? ଯଦି ମୁଇଁ ହାତ ଲମେଇକିନା କହୁଛେଁ, ହାତ ଯଦି ଲମେଇକିନା କହୁଛେଁ ବଲେ ସେଟାକେ ଦିସ୍ କହେମୁ। ଦେଖ ପିଲେ, ଇଟା ଗୁଟେ କାଣା ଅଛେ? ପେନ୍ ଅଛେ। ଆମର୍ କାଣା ଇଟା? ପେନ୍ ଏ। ପେନ୍‌କେ ମୁଇଁ କହେବି ଇଟା ଆମର୍ କଲମ୍ ବୋଲିକିନା। ତ ଇଟାକେ ମୁଇଁ ହାତ ଲମେଇକିନା କହେଲି, ଆର୍ ଇଟା ମୋର୍ ପାଖେ ଅଛେ। ବୁଝିପାରଲ କି ନି? ପାଖେ ଅଛେ ବୋଲେ ଇଟାକେ ମୁଇଁ କାଣା କହେଲି? ଦିସ୍ କହେଲି, ଦିସ୍ ବୋଲିକିନା କହେବି। ଦେଖ, ବୁଝିପାରଲ ଇଟା? ଆର୍ ଟିକେ ଭଲକିନା ବୁଝଉଛେଁ, ଦେଖ। ଧ୍ୟାନ ସେ, ଧ୍ୟାନ ଦିଅ ପିଲେ। ହାତ ଲମେଇକିନା କହୁଥିବ, ଆର୍ ଯଦି ସେ ଜିନିଷ୍ ପାଖେ ଥିବା, ବଲେ ସେ ଜାଗାଥି ଆମେ ଦିସ୍ ୟୁଜ୍ କରମୁ। ଯେନ୍ତା କି ଗୁଟେ ଏକ୍ଜାମ୍ପଲ୍ ଦେଖ ପିଲେ, ଏହା ଗୋଟିଏ ସ୍କେଲ୍। କାଣା କହେସନ୍? ଏହା ଗୋଟିଏ ସ୍କେଲ୍। ଏହା ଗୋଟିଏ ସ୍କେଲ୍‌କେ ଇଂରାଜୀରେ କାଣା କହେମୁ? This is a scale. ସ୍କେଲ୍‌ର ସ୍ପେଲିଂ କାଣା ହେବା? SCALE। Scale ମାନେ ସ୍କେଲ୍। ଏହା ଗୋଟିଏ ସ୍କେଲ୍‌କେ କହେମୁ, This is a scale. ବୁଝିପାରଲ? ଦେଖ, ଯଦି ସ୍କେଲ୍, ଦେଖ, ଇଟା ଗୁଟେ ସ୍କେଲ୍ ଏ ପିଲେ, ଇଟା ଗୁଟେ କାଣା? ଗୁଟେ ସ୍କେଲ୍ ଏ। ସ୍କେଲ୍ ଯଦି ପାଖେ ଅଛେ, ଆର୍ ମୁଇଁ ଏନ୍ତା ହାତ ଲମେଇକିନା କହୁଛେଁ, ପଏଣ୍ଟ କରିକିନା କହୁଛେଁ, ଆର୍ ମୋର୍ ପାଖେ ଅଛେ, ବଲେ ସେ ଜାଗାଥି ଆମେ ଦିସ୍ ଲଗାମୁ। ବୁଝିହେଲା? That କାଁଟା ଏ ପିଲେ? ଦେଖ, ଦ୍ୟାଟ୍ ବଲେ ବି ମୁଇଁ ହାତ ଲମେଇକିନା କହେବି, ଲେକିନ୍ ସେଟା ଦୁରିଆ ନାଇଁ ଥିବା, ଟିକେ ଦୁରିଆରେ ଥିବା, ସେଟାକେ ଆମେ କାଣା କହେମୁ? ଦ୍ୟାଟ୍ କହେମୁ। ବୁଝିପାରଲ? ଏକ୍ଜାମ୍ପଲ୍ ଦେଖ ଏଇଛନ୍। ତାହା ଗୋଟିଏ ବଲ୍, ମାନେ That is a ball. ତାହା ଲାଗିଛେ ବଲେ ଦ୍ୟାଟ୍ ଲାଗ୍ବା, ଏହା ଲାଗିଛେ ବଲେ ଦିସ୍ ଲାଗ୍ବା। ସେଇଟା ଗୋଟିଏ କଦଲୀ, That is a banana. ଗୁଟେ ଜିନିଷ୍ ତମେ ମନେ ରଖ ପିଲେ, ପାଖେ କାଣା, କେନ୍ ଜିନିଷ୍ ପାଖେ ଅଛେ ଆର୍ ଗୁଟେ ଜିନିଷ୍ ଦୂରେ ଅଛେ। ବୁଝିହେଲା? ପାଖେ ଯଦି ଅଛେ ବଲେ ଇ ଜାଗାଥି ଲାଗ୍ବା ଆମର୍ ଦିସ୍, ଦୂରେ ଅଛେ ବଲେ ଇ ଜାଗାଥି ଲାଗ୍ବା ଆମର୍ ଦ୍ୟାଟ୍। ବୁଝିହେଲା? ଇ ଦୁଇଟା ଜିନିଷ୍‌ରେ କନଫ୍ୟୁଜ୍ ନି ହେବ। ପହେଲା ଇ ୱାର୍ଡ଼କେ ଦେଖବ, କାହିଁ ଗଲା? ଇ ୱାର୍ଡ଼କେ ଦେଖବ। ତାହା ବଏଲା ବଲେ ଦୂରର୍ ଜିନିଷ୍‌କେ ବୁଝଉଛେ, ତ ଆମେ ଦ୍ୟାଟ୍ ଲଗାନୁ। ସେଇଟା ବଏଲା ବଲେ ଦୂରର୍ ଜିନିଷ୍‌କେ ବୁଝଉଛେ, ଆମେ ଦ୍ୟାଟ୍ ଲଗାନୁ। ଏହା କହେଲା ବଲେ ପାଖର୍ ଜିନିଷ୍‌କେ ବୁଝଉଛେ, ଆମେ ଦିସ୍ ଲଗାନୁ। ଇଟା ଏଖାନ୍ ଦିସ୍ ଆର୍ ଦ୍ୟାଟ୍ ଭିତରେ ଡିଫରେନ୍ସ, ତାର୍ ଫରକ୍ ଏତ୍କି ଏନା, ଆର୍ କିଛି ନାଇଁ ସେ। ବୁଝିହେଲା? ଫେର୍ ଆସ୍ଲା ଆମର୍ ଇଟ୍। ହେଲା, କାଣା ପିଲେ? ଇଟ୍। ଇଟ୍ ବଲେ କାଣା ଦେଖ, କେନ୍ସି ଜିନିଷ୍‌ର ନାମକରଣ ଅଲରେଡ଼ି କରାହେଇଛେ ନା, କେନ୍ ଜିନିଷ୍‌କେ ଆମେ ଥରେ ଚିହ୍ନି ସାରିଛୁଁ ନା, ଆର୍ ବାର୍ ବାର୍ କହେବା ଅପେକ୍ଷା ବାର୍ ବାର୍ ନି କହିକିନା ଥରେ ସର୍ଟକଟ୍ ଥି କହେବାଟାକେ ଆମେ ଇଟ୍ ବୋଲିକିନା କହେସୁଁ। ତମେ ଏତ୍କି ଭାବ ଯେ ପିଲେ, ଦିସ୍ ଆଉ ଇଟ୍, ଇତାର୍ ମିନିଂ ଏହା ଏଖାର୍ ହେସି। ଏହା ମାନେ ପାଖର୍ ଜିନିଷ୍‌କେ ହେସି। କାଣା? ପାଖର ଜିନିଷ୍ ଲାଗି ଏଖାର୍ ଇ ଦୁଇଟା ୟୁଜ୍ ହେସି। ବୁଝିହେଲା? ଖାଲି ଏତ୍କି ବୁଝ ଯେ ଇଟ୍ କେତେବେଲେ ୟୁଜ୍ ହେବା, ଯେତେବେଲେ ବାର୍ ବାର୍ କହେବାର୍ ଅପେକ୍ଷା ସର୍ଟକଟ୍ ଥି କୁହାଯିବା, ଆର୍ ଅଲରେଡ଼ି ନାମକରଣ କରାହେଇଛେ ନା, ସେ ଟାଇମ୍ ଥି ଆମର୍ ଇଟ୍ ଲାଗ୍ବା। ବୁଝିହେଲା? ତମେ ଖାଲି ଏତ୍କି ଜାନ ଯେ ଦିସ୍ ଆର୍ ଇଟ୍ ବଲେ ଏହା ଏଖାର୍ ଏନା, ଦୁଇଟା ଭିତରୁ ଯେନ୍ଟା ଲଗାଲେ ବି ହେବା। ଇଛନ୍ ତମେ ଇତାର୍ ବି ଆଡ଼ଭାନ୍ସ କନସେପ୍ଟ ମାନେ ଅଛେ, ଧୀରେ ଧୀରେ ତମେ ଯେତେବେଲେ +2, +3 ପଢ଼ବ, ସେ ଟାଇମ୍ ଥି ତମେ ଜାନବ। ତମକେ ଖାଲି ଇଛନ୍ ଏତ୍କି ଜାନବାର୍ ଦରକାର୍ ଅଛେ। ଦେଖ, ମୋର ଗୋଟିଏ କଲମ ଅଛି, ଇଟାକେ ଆମେ ଇଂରାଜୀରେ କହେମୁ ବଲେ I have a pen ବୋଲିକିନା କହେମୁ। ଏହା ଲାଲ ରଙ୍ଗର। ଇ କଲମ ବୋଲିକିନା ଅଲରେଡ଼ି ଇ ପହେଲା ସେଣ୍ଟେନ୍ସରେ କହି ଦିଆହେଇଛେ ନା, ତାର୍ ନାମକରଣ କରି ଦିଆହେଇଛେ ନା। ଇ ଜାଗାରେ ହେଥିର୍ ଲାଗି It is red ବୋଲିକିନା ଲେଖା ହେଲା। ଏହା ଲାଲ ରଙ୍ଗର। ମୋର ଗୋଟିଏ କଲମ ଅଛି ବୋଲି ତ ପହେଲା ସେଣ୍ଟେନ୍ସରେ କୁହା ହେଇଛେ, ମାନେ କଲମ ବିଷୟରେ ତାର୍ ନାମକରଣ ସରିଛେ ଯେ ଗୁଟେ କଲମର କଥା ହଉଛେ ବୋଲିକିନା। ସେଥିର୍ ଲାଗି ସେକେଣ୍ଡ ସେଣ୍ଟେନ୍ସରେ ଲେଖା ହେଲା, ଏହା ଲାଲ ରଙ୍ଗର, It is red. ହେଥିର୍ ଲାଗି ଇ ଲଗେ ଇଟ୍ ଲାଗଲା, ଇ ଲଗେ ଦିସ୍ ନି ଲାଗେ, ଇ ଲଗେ ଇଟ୍ ଲାଗବା। ବୁଝିପାରଲ ଡିଫରେନ୍ସ? ଅଧିକ କନଫ୍ୟୁଜ୍ ହେବାର୍ ଦରକାର ନି ନା। ତମେ ଦିସ୍ ଆରୁ ଇଟ୍ ଗୁଟେ ବୋଲିକିନା ଭାବ ଇଛନ୍। ଯେନ୍ସି ଜାଗାତି ଦିସ୍ ଲଗେଇ ପାର, ଯେନ୍ସି ଜାଗାତି ଇଟ୍ ଲଗେଇ ପାର। ଖାଲି ତମକେ ଗୁଟେ ଜିନିଷ୍ ଦେଖବାର୍ ଅଛେ ଯେ ପାଖେ ଯଦି ଅଛେ କିଛି ଜିନିଷ୍ ବଲେ ଆମେ ଦିସ୍ ଲଗାମୁ, ଦୂରେ ଯଦି ଅଛେ କିଛି ଜିନିଷ୍ ବଲେ ଆମେ ସେ ଲଗେ ଦ୍ୟାଟ୍ ଲଗାମୁ। ଇଟା ହେଲା ତମର୍ ଫୁଲ୍ କନସେପ୍ଟ। ଠିକ୍ ଅଛେ, ଇଛନ୍ ଆମେ ଟିକେ ପ୍ରାକ୍ଟିସ୍ କରୁଁ, କେତେଟା ଏକ୍ଜାମ୍ପଲ୍ ପ୍ରାକ୍ଟିସ୍ କରୁଁ। ଚାଲ ପିଲେ, ଦେଖ, ପହଲା ଆମେ ଦେଖମୁ ଦିସ୍‌ର ଉଦାହରଣ। କାଣା ପିଲେ? ଦିସ୍‌ର ଉଦାହରଣ ପହଲା ଆମେ ଦେଖମୁ। ଦେଖ, ଏହା ଗୋଟିଏ ଘୁଷୁରୀ। ଏହା ବଏଲା ବଲେ ପାଖରଟା, ତ ଆମେ ଏଟାକେ ଲେଖମୁ "This is a pig", PIG, pig ମାନେ ଘୁଷୁରୀ। ଏହା ଗୋଟିଏ ମାଛ। ଏହା ବଏଲା ବଲେ ପାଖଟାକେ ବୁଝଉଛେ, ତ ଲେଖମୁ "This is a fish"। ମାଛକେ ଫିଶ୍ କହେସନ୍। ଏହା ଗୋଟିଏ ଛେଲି ଛୁଆ। ଏହା ବଏଲା ବଲେ ପାଖଟାକେ ବୁଝଉଛେ, ତ "This is a KID, kid" ମାନେ ଛେଲି ଛୁଆ। ଏହା ଗୋଟିଏ ବାଡ଼ି ବଲେ ପାଖଟାକେ ବୁଝଉଛେ ଏହା ବଏଲେ, ତ ଇ ଲଗେ ଆମେ ଲେଖମୁ "This is a stick", STICK, stick ମାନେ ବାଡ଼ି। ଏହା ଗୋଟିଏ ବାକ୍ସ। ଏହା ବଏଲେ ପାଖଟାକେ ବୁଝଉଛେ, ତ ଇ ଲଗେ ଲେଖମୁ ଆମେ "This is a box", BOX, box, ଏନ୍ତି ଲେଖମୁ। ବୁଝିହେଲା? ଏହା ଗୋଟିଏ ଖେଲଣା। ଖେଲଣା ବୋଲି କୁହାହେଇଛେ, ଲେକିନ୍ ଇ ଲଗେ ଏହା ଲାଗିଛେ, ଇ ଲଗେ ବି ଏହା ଲାଗିଛେ, ତ ଇ ଲଗେ ବି ଏହା ଲାଗିଛେ। ତ ଇ ଜାଗାଥି ଆମେ ଲେଖମୁ "This is a toy", TOY, toy. "This is a gun", GUN, gun ମାନେ ବନ୍ଧୁକ। ଏହା ଗୋଟିଏ ପାଣି ପାତ୍ର। "This is a jug", JUG, jug ମାନେ ପାଣି ପାତ୍ର। ଦେଖ ପିଲେ, ତମେ ଗୁଟେ ଜିନିଷ୍ ଇ ଲଗେ ମନେ ରଖ, ପାଖର ଜିନିଷ୍‌କେ ଆମେ ସବୁବେଲେ ଦିସ୍ ଲଗାମୁ। ଇତାର୍ ସଣା କେତେ କେତେ ବେଲେ ଆମେ ଇଟ୍ ବି ଲଗେଇ ପାରମୁ। ଇଟା ତମେ ମନେ ରଖିଥିବ, ବୁଝିହେଲା? ୱାର୍ଡ ପ୍ରାକ୍ଟିସ୍ କରବାର୍ ସଙ୍ଗେ ମୁଇଁ ତମକେ ଆଠଟା ଏକ୍ଜାମ୍ପଲ୍ ବି ତମକେ ବତାଲି। ଇ ୱାର୍ଡ ମାନେ pig, fish, kid, stick, box, ଖେଲଣା, ଗନ୍, ଜଗ୍, ଇଟା ମାନେ ପ୍ରାକ୍ଟିସ୍ କରବ, ତମର୍ ସ୍ପେଲିଂ ମାନେ ବି ଠିକ୍ ହେବା, ଆର୍ ଆଗକେ ତମେ ଭଲ୍ ଭଲ୍ ନୂଆ ନୂଆ ଜିନିଷ୍ ଜାନବ। ତ ଇ ଲଗେ ଦେଖ, this is a, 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 ସବୁଥି this is a ଲେଖା ମାନେ ଲାଗିଛେ। ତମେ ଖାଲି ପ୍ରାକ୍ଟିସ୍ କରିକିନା ମନେ ରଖବାର ଅଛେ। ଠିକ୍ ଅଛେ ପିଲେ, ଚାଲ ନେକ୍ସଟ ଦେଖୁଁ। ଇଛନ୍ ଆମେ ଦେଖମୁ ପିଲେ ଦ୍ୟାଟ୍‌ର ଉଦାହରଣ। ଦ୍ୟାଟ୍‌ର କେନ୍ତିକିନା ୟୁଜ୍ ହେବା ଦେଖ। ତାହା ଗୋଟିଏ ଟେବୁଲ୍। ଦେଖ, ଦୂରର ଜିନିଷ୍, ଦୂରର ଜିନିଷ୍‌କେ ବୁଝଉଛେ ବଲେ ଇ ଜାଗାଥି ଆମେ ଲଗାମୁ, ଦ୍ୟାଟ୍ ବୋଲିକିନା ଲଗାମୁ। ମୁଇଁ କହିଲି ତାହା ଗୋଟିଏ ଟେବୁଲ୍। ତମେ ସ୍କୁଲରେ କହିଲ, ଆର୍ ଟେବୁଲ୍ କେନ୍ ଲଗେ ଅଛେ ବଲେ ସେ ଲଗେ ଟେବୁଲ୍ ଅଛେ। ତାହା ଗୋଟିଏ ଟେବୁଲ୍। ଟେବୁଲ୍ କେନ୍ଟା ଏ ବଲେ ତାହା ଗୋଟିଏ ଟେବୁଲ୍ ବୋଲିକିନା କହେବ କି ନି? ତ ତାହା ବୋଲିକିନା ତମେ ଶୁନଲ, ତ ଇଟା ଦୂରର ଜିନିଷ୍‌କେ ବୁଝଉଛେ। ତ ଇ ଜାଗାଥି ଆମେ ଲଗାମୁ "That is a table", TABLE, table. ସେଇଟା ଗୋଟିଏ ମାଛ। ସେଇଟା ବଲେ କାଣା ପିଲେ? ଦୂରର ଜିନିଷ୍‌କେ ବୁଝଉଛେ। ତ ଇ ଜାଗାଥି ଆମେ ଲେଖମୁ "That is a fish", fish ମାନେ ମାଛ, ଇଟା ମନେ ରଖବ। ଏଇଟା ଗୋଟିଏ କଲମ। ଏଇଟା ବଲେ କାଣା ପିଲେ? ପାଖର ଜିନିଷ୍‌କେ ବୁଝଉଛେ। କେନ? ପାଖର ଜିନିଷ। ପାଖର ଜିନିଷକେ ବୁଝଉଛେ, ତ ଇଟାକେ ଆମେ ଲେଖମୁ ଦିସ୍ ବୋଲିକିନା। କାଣା ଲେଖମୁ? ଦିସ୍ ବୋଲିକିନା। ତ "This is a pen." ବୁଝିହେଲା? ତାହା ଗୋଟିଏ ମୟୂର। କାଣା ପିଲେ? ତାହା ଗୋଟିଏ ମୟୂର। ତ ଏଇ ଜାଗାଥି କେନ୍ତା ହେବା କହ, କମେଣ୍ଟ କର, କମେଣ୍ଟ ଚେକ୍ କରବି ମୁଇଁ। "That is a peacock", PEACOCK. ତାପରେ ଆସଲା ପିଲେ, ସେଇଟା ଗୋଟିଏ କପଡ଼ା। "That is a cloth", CLOTH, cloth. ସେଇଟା ବୋଲେ କାଣା ପିଲେ? ଦୂରର ଜିନିଷ୍, ତ ଦ୍ୟାଟ୍ ଲାଗଲା। ତାହା ବୋଲେ କାଣା? ଦୂରର ଜିନିଷ୍, ଦ୍ୟାଟ୍ ଲାଗବା। "That is a mobile", mobile. ବୁଝିହେଲା? ତାହା ଗୋଟିଏ pant. That is a pant, PANT, pant. ସେଇଟା ଗୋଟିଏ ବୋତଲ। That is a bottle, BOTTLE, bottle. ଦେଖ ପିଲେ, ତମେ ଖାଲି ଏତ୍କି ମନେ ରଖବାର୍ ଅଛେ, ଦୂରର୍ ଜିନିଷ୍କେ ଦ୍ୟାଟ୍ ଲଗାବ, ପାଖର୍ ଜିନିଷ୍କେ ଦିସ୍ ଲଗାବ, ତାର୍ ସନେ is a, is a, is a ଲାଗ୍ବା ସବୁ। ବୁଝିହେଲା? ସବୁ ସେମ୍ ଅଛେ ନା, ଏଇ ଲାଷ୍ଟ ୱାର୍ଡ଼ ମାନେ ଟିକେ ଚେଞ୍ଜ ହେବା। ଏଟାକେ ତମେ ଟିକେ ପ୍ରାକ୍ଟିସ୍ କର ଭଲ୍ କିନା, ବାକି ୱାର୍ଡ଼ ମାନକେ ବି ତମେ ୟୁଜ୍ କରିକିନା ପ୍ରାକ୍ଟିସ୍ କର। ଠିକ୍ ଅଛେ ପିଲେ? ନେକ୍ସଟ ଦେଖ, ନେକ୍ସଟଟା କାଣା ଅଛେ, ପ୍ରାକ୍ଟିସ୍ କରୁ ଆମେ। ତାପରେ ଆସ୍ଲା ପିଲେ ଇଟ୍ର ବ୍ୟବହାର। ଆମେ ଏଇଛନ୍ କେନ୍ଟା ଦେଖମୁ? ଇଟ୍ର ବ୍ୟବହାର। ଏଟା ବି ପାଖର୍ ଜିନିଷ୍ ମାନକର୍ ଲାଗି ଏଖା ଲାଗ୍ସି ନା। ହେଲା, ଏହା ଗୋଟିଏ ଫୁଲ। It is a flower, FLOWER, flower. ଏଇଟା ଗୋଟିଏ ଘର। It is a house, HOUSE, house. ଏଇ ଗୋଟିଏ ପଙ୍ଖା। ଏଇ ବୋଲୁଛେ କିନି ପିଲେ, ଏଇ ବୋଲୁଛେ ବୋଲେ ପାଖର୍ ଜିନିଷ୍କେ ବୁଝଉଛେ। ଏଇ ମାନେ କାଣା ପିଲେ? ପାଖର୍ ଜିନିଷ୍କେ। ତ ଆମେ କାଣା ଲେଖମୁ? It is a fan. Fan ମାନେ କାଣା ପିଲେ? ପଙ୍ଖା। ଏହା ଗୋଟିଏ ଜାହାଜ। ଜାହାଜକେ କାଣା କହେସନ୍ ପିଲେ? ସିପ୍ ବୋଲିକିନା କହେସନ୍। ବୁଝିହେଲା? ଏହା ବୋଲେ ପାଖର୍ ଜିନିଷ୍କେ ବୁଝଉଛେ, ତ it is a ship, SHIP, ship. ଏଇଟା ଗୋଟିଏ ଛେଲି। It is a goat, GOAT, goat. ଗୋଟ୍ ମାନେ ଛେଲି, ଆଉ କିଡ୍ ମାନେ ଛେଲି ଛୁଆ। କାଣା ପିଲେ? ଛେଲି ଛୁଆ। ଇଟା ମନେ ରଖବ, ଏଇ ଦୁଇଟା ଜିନିଷରେ କନଫ୍ୟୁଜ୍ ହେବାର୍ ନେଇନ। ଠିକ୍ ଅଛେ? ଏହା ଗୋଟିଏ cup. It is a cup, CUP, cup. ଏହା ଗୋଟିଏ ମୁଦି। It is a ring, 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 ପାଖର୍ ଜିନିଷ୍କେ। ଏଇ ଗୋଟିଏ କାମିଜ। It is a shirt, SHIRT. ସର୍ଟକେ କାଣା କହେସନ୍ ପିଲେ? କାମିଜ ବୋଲିକିନା କହେସନ୍। ଏଟାକେ ତମେ ପ୍ରାକ୍ଟିସ୍ କର। ଦିସ୍ ଆଉ ଇଟ୍, ଇଟା ପାଖାପାଖି ଜିନିଷ୍ ନା ପିଲେ, ଆର୍ ଇଟା ପାଖର୍ ଜିନିଷ୍କେ ୟୁଜ୍ କରାଯାଏସି। ବୁଝିହେଲା? ଦ୍ୟାଟ୍ କେନ୍ ଜିନିଷ୍କେ ୟୁଜ୍ କରାଯାଏସି? ଦୂର। ଦ୍ୟାଟ୍ ଦୂର ଜିନିଷ୍କେ ୟୁଜ୍ କରାଯାଏସି। ବୁଝିହେଲା? ଏତ୍କି ତମକେ ଖାଲି ମନେ ରଖବାର୍ ଅଛି, ଆଉ ଅଧିକ ନାଇଁ। ଠିକ୍ ଅଛେ? ଏତ୍କି ତମେ ପ୍ରାକ୍ଟିସ୍ କର, ଭଲ୍ ୱାର୍ଡ଼ ମାନେ କର, ତମକେ ଭଲ୍ କିନା ବୁଝବାକେ ମିଲବା। ଯେତେ ଅଧିକ ପ୍ରାକ୍ଟିସ୍ କରବ, ହେତ୍କି ଭଲ୍ ହେବା। ଇଛନ୍ ଆମେ ଦେଖମୁ ପିଲେ, ଏ ଆର୍ ଆନ୍ର ବ୍ୟବହାର। ଇଟା ମୁଇଁ ପହେଲା କ୍ଲାସ୍ରେ କହିସାରିଛେ ନା ପିଲେ। ତମେ ବେସିକ୍ ଇଂଲିଶ କ୍ଲାସେସ୍ର ଫାର୍ଷ୍ଟ କ୍ଲାସ୍ରେ ଦେଖବ, ନାଇହେଲେ ବେସିକ୍ ଓଡ଼ିଆ କ୍ଲାସେସ୍ର ପହେଲା କ୍ଲାସ୍ରେ ଦେଖବ। ଏତ୍କି ମୁଇଁ ଇଟା ମାନେ ସବୁ ବୁଝେଇ ସାରିଛେ ନା, ଫେର୍ ବି ମୁଇଁ ତମକେ ଆର୍ ଥରେ କହିଦଉଛେଁ। ଯେହେତୁ ତମକେ ଇଛନ୍ ପ୍ରାକ୍ଟିସ୍ କରବାର୍ ଅଛେ, ବୁଝାବାର୍ ଅଛେ, ତ ଆଉ ଥରେ ମୁଇଁ ତମକେ କହିଦେସି। ଦେଖ, ଇଟା କେନ୍ତା ହେଇଛେ ଯେ। A, E, I, O, U, ଇତାର୍ ନାଁ ହେଲା ପିଲେ ଭାୱେଲ୍। କାଣା? VOWELS, ଭାୱେଲ୍ସ। ଭାୱେଲ୍ସ ମାନେ ଇଟାକେ ଓଡ଼ିଆଥି କହେସନ୍ ସ୍ୱରବର୍ଣ୍ଣ। ସ୍ୱରବର୍ଣ୍ଣ। ଓଡ଼ିଆଥି ଯେନ୍ତା ସ୍ୱରବର୍ଣ୍ଣ ଅଛେ, ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ ଇଟା ଅଛେ, ଆର୍ ବ୍ୟଞ୍ଜନ ବର୍ଣ୍ଣ କ, ଖ, ଗ, ଘ ଅଛେ, ହେନ୍ତି ଇଂଲିଶର ସ୍ୱରବର୍ଣ୍ଣ ହେଲା ଭାୱେଲ୍ସ। ସେଟା ଇଂଲିଶର ସ୍ୱରବର୍ଣ୍ଣ କାଣା? A, E, I, O, U. ଆର୍ ଓଡ଼ିଆର ସ୍ୱରବର୍ଣ୍ଣ ହେଲା ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ଏ, ଐ, ଓ, ଔ ତକ୍। ବୁଝିହେଲା? ତମେ ଇ ପାଞ୍ଚଟା ଜିନିଷ୍କେ ମନେ ରଖିଦିଅ ପିଲେ। ଇ ପାଞ୍ଚଟା ଜିନିଷ୍ ହେଲା ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ୍। A, E, I, O, U, ଇଟାକେ ପାଞ୍ଚ ଥର ଲେଖିଦିଅ, ପାଞ୍ଚ ଥର କହିଦିଅ, କାଫି କିଛି ତମର ମନେ ରହିଯିବା। A, E, I, O, U. ଦେଖ, ଇଟାକେ ମୁଇଁ ଦୁଇ ପ୍ରକାର ଥି ଭାଗ କରଲି। ଶବ୍ଦର ପ୍ରଥମ ବର୍ଣ୍ଣ ଥିଲେ ଲେଖା ହେଲା, ଶବ୍ଦର ପ୍ରଥମ ବର୍ଣ୍ଣ ନଥିଲେ। ଯେନ୍ତାକି ମୁଇଁ ଲେଖଲି ପିଲେ ଏପଲ୍, APPLE, apple. ତ ଇ ଲଗେ ଏ ଅଛେ କି ନି? ଏ ଦେଖ, ଇ ପାଞ୍ଚଟା ଭିତରେ ଅଛେ କେଁ? ହଏ, ପହେଲାଟା ଏକାର ଏ ଅଛେ। ତ ଶବ୍ଦ, ଇଟା ଗୁଟେ କାଣା ପିଲେ? ଇଟା ଗୁଟେ ଶବ୍ଦ, ଗୁଟେ ୱାର୍ଡ଼ ଆଏ। ଇ ୱାର୍ଡ଼ର ପହେଲାଟା କାଣା? ଇଟା ପହେଲା ବର୍ଣ୍ଣ। ଓଡ଼ିଆଥି କାଣା କହେସନ୍? ପହେଲା ବର୍ଣ୍ଣ। ଆର୍ କାଣା କହେସନ୍? ଲେଟର୍, LETTER, letter. ହେଲା, ଇଟା କାଣା? ଲେଟର୍। ଶବ୍ଦର ପ୍ରଥମ ବର୍ଣ୍ଣ ଥିଲେ, ମାନେ ଇଟା କାଣା? ବର୍ଣ୍ଣ ଆରୁ ଲେଟର୍। ବୁଝିହେଲା? ବର୍ଣ୍ଣ ଆର୍ ଲେଟର୍। ତ ଗୁଟେ ଶବ୍ଦର ପହେଲା ବର୍ଣ୍ଣ ବା ପହେଲା ଲେଟର୍ ଯଦି A, E, I, O, U ଭିତରୁ କେନ୍ଟା ବି ଅଛେ ବଲେ ସେ ଜାଗାତି ଆନ୍ ଲାଗ୍ବା, ଆର୍ ଯଦି ନାଇଁ ନା ବଲେ ସେ ଜାଗାତି ଏ ଲାଗ୍ବା। ଇଟା ଏଖାନ୍ ବୁଝାଇଛେ। ଦେଖ, ଶବ୍ଦର ପ୍ରଥମ ବର୍ଣ୍ଣ ଥିଲେ, କାଣା ଥିଲେ? ଇ ପାଞ୍ଚଟା ଭିତରୁ ଥିଲେ ଆନ୍ ଲାଗ୍ବା। ଶବ୍ଦର ପ୍ରଥମ ବର୍ଣ୍ଣ ନ ଥିଲେ, ଇ ପାଞ୍ଚଟା ଭିତରୁ ନାଇଁ ନା ବଲେ କାଣା ଲାଗ୍ବା? ଏ ଲାଗ୍ବା। ହେଲା, ଦେଖ, ଏର ମିନିଂ ହେଲା ଓଡ଼ିଆତି ଗୋଟିଏ, ଆନ୍‌ର ମିନିଂ ବି ଓଡ଼ିଆରେ ଗୋଟିଏ। ବୁଝିହେଲା? ଏ ଆର୍ ଆନ୍‌କେ ଇଂରାଜୀରେ ଗୋଟିଏ ଏଖାରେ କହେସନ୍। ଦେଖ, ଏହା ଗୋଟିଏ ଅଣ୍ଡା। ଦେଖ, ଇଟାକେ କହେମୁ, ଏହା ବଲେ ପାଖର ଜିନିଷ୍, this is a egg, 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 ଏନ୍ତି ନି ଲେଖିପାରୁ, ଇଟା ଭୁଲ୍ ହେବା। ପାସ୍ କେନ୍ତା କିନା ହେବା ଦେଖ, EGG, egg ବଲି ଇଟା ଅଣ୍ଡା ଅଛେ, ଲେକିନ୍ ଇ ଯେନ୍ E ଅଛେ ପିଲେ, ଇ E କାଣା A, E, I, O, U ଭିତରେ ଅଛେ କେଁ? ଅଛେ। ଇଟା 2 ନମ୍ବରଟା E ଅଛେ। ନାଇଁ ଦିଶବାର୍ କେନ୍? ଦେଖ, A, E, I, O, U ଭିତରେ E କେନ୍ ଅଛେ? ଇ 2 ନମ୍ବରଟା E ଅଛେ। ତ ଯଦିର୍ ଅଛେ, ଥିଲେ ଲେଖା ହେଇଛେ କି ନି? ଯଦିର୍ ଅଛେ ବଲେ ଇ ଜାଗାତି ଆନ୍ ଲାଗ୍ବା, A, N, ଆନ୍। ତ ଇଟା ହେବା this is an egg. ପହେଲା ଇ ଲାଷ୍ଟରଟା ଦେଖବ, ଇ ଶବ୍ଦର ପହେଲା ବର୍ଣ୍ଣ ଇ ପାଞ୍ଚଟା ଭିତରୁ ଏ ବଲେ ଆନ୍ ଲାଗ୍ବା, ଆର୍ ଯଦି ନାଇଁ ନା ବଲେ ଏ ଲାଗ୍ବା। ଦେଖ, ତାହା ଗୋଟିଏ ଛତା। That is, ଇ ଲଗେ ଛାଣି ଦେଇଥ, ଆଗେ ଛତାରଟା ଲେଖୁଁ, ଅମ୍ବ୍ରେଲା। ତାହା ଗୋଟିଏ ଛତା। କାଣା ପିଲେ? ଅମ୍ବ୍ରେଲା ବୋଲିକିନା ଆମେ ଲେଖ୍ନୁ। ତ ଇଟା ପହେଲା କାଣା ଆସ୍ଲା ପିଲେ? U ଆସ୍ଲା। U ଇ ପାଞ୍ଚଟା ଭିତରେ ଅଛେ କେଁ ପିଲେ? ହଏ, ଅଛେ। ତ U ଅଛେ ବଲେ ଇ ଜାଗାତି ଆନ୍ ଲାଗ୍ବା। ହେଲା, ଏହା ଗୋଟିଏ ଗୁଡ଼ି। ଏହା ଅଛେ ବଲେ କାଣା ଲାଗ୍ବା ପିଲେ? ଦିସ୍ ଲାଗ୍ବା। This is, ଇ ଲଗେ ଏ କି ଆନ୍ ଲାଗ୍ବା ଯେ ଛାଣି ଦେଇଥ, ଆଗେ ଗୁଡ଼ିରଟା ଲେଖୁଁ ତାଲ୍, KITE, kite. କାଇଟ୍‌ର ପହେଲା କାଣା? K ଅଛେ। କାଇଟ୍‌ର ପହେଲା କାଣା ଅଛେ? K ଅଛେ। K ଇ ପାଞ୍ଚଟା ଭିତରେ ଅଛେ କେଁ ପିଲେ? ନାଇଁ ନା। ନଥିଲେ କାଣା ଲେଖ୍ମୁ? ଏ ଲଗାମୁ। ତ ଇ ଲଗେ ଲାଗ୍ବା ଏ। This is a kite. ସେଇଟା ଗୋଟିଏ ସାପ। ସେଇଟା ବୋଲେ ଦୁରିଆର ଜିନିଷ୍‌କେ ବୁଝଉଛେ, ପାଖେ ନାଇଁ ନା ଇଟା। ତ ଆମେ ଲେଖ୍ମୁ THAT, that is. ଇ ଲଗେ ଏ କି ଆନ୍ ଲାଗ୍ବା ଯେ ଛାଣି ଦେଇଥ। ଆଗେ ସ୍ନେକ୍ ଲେଖୁଁ, SNAKE, snake ମାନେ କାଣା ପିଲେ? ସାପ। ବୁଝିହେଲା? ସ୍ନେକ୍‌କେ କାଣା କହେସନ୍? ସାପ କହେସନ୍। ସାପର ପହେଲା ଲେଟର୍ କାଣା ଏ? S ଏ। S ଇ ପାଞ୍ଚଟା ଭିତରେ ଅଛେ କେଁ? ନାଇଁ ନା। ନଥିଲେ କାଣା ଲାଗ୍ବା? ଏ ଲାଗ୍ବା। ତ ଇ ଲଗେ ହେବା ଏ। That is a snake. ବୁଝିପାରଲ? ଇଟା ହେଲା ତାର୍ ପରଫେକ୍ଟ। ଇଛନ୍ ବୁଝିପାରଲ ତ ପିଲେ ତମେ, ଆନ୍ ଆରୁ ଏ କେନ୍ ଲଗେ ବ୍ୟବହାର ହେବା ଯେ? ଏତ୍କି ବୁଝିପାରଲ ବଲେ ଠିକ୍ ଅଛେ। ଇଛନ୍ ମୁଇଁ ତମକେ କେତେଟା ୱାର୍ଡ଼ ଦଉଛେଁ, ଧ୍ୟାନ ଦିଅ ପିଲେ। କେତେଟା ୱାର୍ଡ଼ ମୁଇଁ ତମକେ ଭଲ୍ ଭଲ୍ ୱାର୍ଡ଼ ମାନେ ଦେବି, ଯେନ୍ତା କି କମଲା, ବଲଦ, ଉଡ଼ାଜାହାଜ, ପେଚା, ହାତୀ, ପିମ୍ପୁଡ଼ି, ଆଖି, ବାଘ। ଇଟା ମୁଇଁ କେତେଟା ୱାର୍ଡ଼ ଇ ଲଗେ ଲେଖିଛେଁ। ଆର୍ ଇଟା ଗୁଟେ ଗୁଟେ ସେଣ୍ଟେନ୍ସ ଲେଖା ହେଇଛେ, ଗୁଟେ ଗୁଟେ ବାକ୍ୟ ଲେଖା ହେଇଛେ। ଇଟାକେ ତମେ ପ୍ରାକ୍ଟିସ୍ କରବ। କାଣା ଇଟା ଉଦାହରଣ କାଣା ଲେଖା ହେଇଛେ? ଏ ଆନ୍‌ର ଉଦାହରଣ। ବଲେ ଇଟା ମନକେ ତମେ କରବ ଆରୁ ପ୍ରାକ୍ଟିସ୍ କରବ। ଇଟା ତମର ଘର କାମ ଏ, ଇଟା ତମର ହୋମୱାର୍କ ବୋଲି ବୁଝ। ଠିକ୍ ଅଛେ? କମଲାକେ ଇଂରାଜୀରେ କହେସନ୍, ଇଟାକେ କହେସନ୍ ଅରେଞ୍ଜ, ORANGE, orange. ବଳଦକେ କହେସନ୍ ଇଂରାଜୀରେ ଅକ୍ସ ବୋଲିକିନା। ଉଡ଼ାଜାହାଜକେ କହେସନ୍ ଏରୋପ୍ଲେନ୍। ଏରୋପ୍ଲେନ୍। ପେଚାକେ କହେସନ୍ ଓଲ୍, ଇଟା N ନାଇଁ ହୁଏ, L ହେବା, OWL, ଓଲ୍। ହାତୀକେ କହେସନ୍ ଏଲିଫେଣ୍ଟ, ELEPHANT, elephant. ପିମ୍ପୁଡ଼ିକେ କହେସନ୍ ଆଣ୍ଟ, ANT, ଆଣ୍ଟ ମାନେ ପିମ୍ପୁଡ଼ି। ଆଖିକେ କହେସନ୍ I, EYE, I ମାନେ ଆଖି। ବାଘକେ କହେସନ୍ ଟାଇଗର, TIGER, tiger. ଦେଖ, ମୁଇଁ ୱାର୍ଡ଼ ମାନେ ସବୁ ଲେଖିଦେଲି, ଆର୍ ଇଛନ୍ ତମେ ଘର କାମ କର ଆରୁ ପ୍ରାକ୍ଟିସ୍ କର। ଠିକ୍ ଅଛେ ପିଲେ? ତମକେ ଆର୍ ଗୁଟେ ଜିନିଷ୍ କହେବାକେ ଚାହିଁବି ମୁଇଁ, ଇଥିର୍ ନୋଟ୍ସ ଦରକାର ଅଛେ ତମକେ ବଲେ ତମେ ହ୍ୱାଟ୍ସଅପ୍ ଚ୍ୟାନେଲ୍‌ରେ ଜଏନ୍ ହେଇଯାଅ। ହେଲା, ଆମର୍ ଗୁଟେ ହ୍ୱାଟ୍ସଅପ୍ ଚ୍ୟାନେଲ୍ ଅଛେ। କାଣା ଅଛେ? ଗୁଟେ ହ୍ୱାଟ୍ସଅପ୍ ଚ୍ୟାନେଲ୍ ଅଛେ, ତାର୍ ଲିଙ୍କ୍ ମୁଇଁ ଡିସ୍କ୍ରିପସନ୍‌ରେ ଦେଇଦେବି, ବୁଝିହେଲା? ଡେସ୍କ୍ରିପସନ୍‌ରେ ତମକେ ତାର୍ ଲିଙ୍କ୍ ମିଲିଯିବା, ତମେ ସେଠି ଜଏନ୍ ହେଇଯାଅ, ଇତାର୍ PDF ସେନ ପଲେଇଯିବା, ଆରୁ ତମେ ଡାଇରେକ୍ଟ ଲେଖିପାରବ, ପ୍ରାକ୍ଟିସ୍ କରିପାରବ। ଲେକିନ୍ ଭିଡ଼ିଓ ଦେଖବାଟା ବହୁତ ଇମ୍ପୋର୍ଟାଣ୍ଟ ଏ। ଭିଡ଼ିଓ ଦେଖଲେ ଏକାର୍ ତମେ ବୁଝିପାରବ, ତାପରେ ଇତାର୍ PDF download କରିକିନା ତମେ ପ୍ରାକ୍ଟିସ୍ କରବ। ଠିକ୍ ଅଛେ ପିଲେ? Thank you. Next class ଆର୍ ମଜେଦାରଟା ମାନେ ଆସବାର ଅଛେ, ତମେ ରେଡ଼ି ଥ ଆର୍ ପ୍ରାକ୍ଟିସ୍ କରି ଚାଲିଥ।